ତ ଜୁହାର, ଜୟ ମା ସମଲେଇ। ତ ଆଜି ଆମେ ଯିମା ଡଙ୍ଗର ଚଢ଼ି। ତ ଆମେ ଯିମୁ, ଇଆଡ଼ୁ ବସ୍ରେ ଯିମୁ, ନରସିଂହନାଥ ଯିମୁ। ନରସିଂହନାଥରୁ ସିଆଡ଼ୁ ଚଢ଼ମୁ ଆମେ ଡଙ୍ଗର। ନରସିଂହନାଥ ରାତି ଦେଖମୁ। ଇଆଡ଼ୁ ଯିମୁ 3 ବଜେ, ନରସିଂହନାଥରେ ରାତି ସିଆଡ଼େ ଦେଖମୁ। ଆର୍ ସକାଲୁ 4-5 ବଜେ ସିଆଡ଼ୁ ଚଢ଼ମୁ। ତ ଯେନ୍ମାନେ କି ମୋର୍ ଭିଡ଼ିଓ ଦେଖୁଛନ୍, ଅହରହ ଦେଖବେ, ତାର୍ ମାନେ ମୋର୍ ନୂଆ ନୂଆ ସେନର୍ ଭିଡ଼ିଓ ମାନେ ମୁଇଁ ଦେଖେଇ ପାରମି, ଭିଡ଼ିଓ ଦେଇ ପାରମି। ତ କେନ୍ତା ଡଙ୍ଗର ଚଢ଼ମୁ, କେନ୍ତା କାଣା ସିଆଡ଼େ ପ୍ରୋଗ୍ରାମ୍ ହେବା ଦେଖାମି। ତ ଭିଡ଼ିଓ କଣ୍ଟିନ୍ୟୁ ଦେଖୁନ୍, ଭିଡ଼ିଓ ଯଦି ଭଲ୍ ଲାଗଲେ ଲାଇକ୍, ସେୟାର ଆଉ କମେଣ୍ଟ କରବ। କହିଦେ ଟିକେ। ଲାଇକ୍, ସେୟାର ଆଉ କମେଣ୍ଟ କରବ ବଲ୍। ଲାଇକ୍, ସେୟାର ଆଉ କମେଣ୍ଟ କରବ। ତ ଆମର୍ ନନି ବି ଏଡ଼ିକି ଛୋଟଟା ଦେଖ, ଚଢ଼ମି ବୁଲଛି। ତ ସାହସ କରୁଛି ଗଛ ପାହାଡ଼ ଚଢ଼ମି ବୋଲିକରି। ତ ପାହାଡ଼ ଚଢ଼ା ଗୋଟେ ବହୁତ ମଜା ଲାଗ୍ସି। ତ ବହୁତ ଲୋକ୍ ଚଢ଼ୁଛନ୍, ତ ହେଥିଲାଗି ଆମେ ଚଢ଼ମା ପାହାଡ଼। ସବୁ ବର୍ଷ ତ ଇଆଡ଼ୁ ଚଢ଼ସୁଁ, ଲେକିନ୍ ସିଆଡ଼ୁ କେଭେ ନି ଚଢ଼ବାର୍। ସିଆଡ଼ୁ ଯାତ୍ରା ରାତି ନି ଦେଖବାର୍। ତ ହେଥିଲାଗି ସିଆଡ଼େ ରାତି ଦେଖମା ଯାତ୍ରା, ଆଉ ଇଆଡ଼କେ ଚଢ଼ିକିରି ଇଆଡ଼େ ଉତରିମା। ଭିଡ଼ିଓ କଣ୍ଟିନ୍ୟୁ ଦେଖ, କେନ୍ତା କେନ୍ତା ସିଆଡ଼େ କେନ୍ତା କାଣା ପ୍ରୋଗ୍ରାମ୍ ହଉଛେ, ତ କେନ୍ତା କେନ୍ତା କାଣା ଅଛେ ସବୁ ଭିଡ଼ିଓରେ ଦେଖାମି ମୁଇଁ। ତ ଆମର ଅଭି, ତୁଇ ବି ଚଢ଼ବୁ ପରେ? ହଏ। ହଏ। ତ ଆମର ଅଭି ବି ଚଢ଼ମି ବୋଲଛେ, ତ ମୁଇଁ ମନା କରୁଛେଁ ଛୁଆଟା ମାନେ ନି ଯିବ ବୋଲିକରି, ବାକି ଏମାନେ ନି ମାନବାର୍, ଚଢ଼ମୁ ବୋଲଛନ୍। ତ ବାଧ୍ୟ ହେଇ ନେବାର୍ ପଡୁଛେ। ତ ଦେଖମା କେନ୍ତା ଚଢ଼ି ପାରବେ କି ନି ପାରନ୍ ଯେ। ବାକି ଚଢ଼ବାଟା ଟିକେ ବହୁତ କଷ୍ଟ, କାଏଁଥିର୍ ଲାଗି ପାଏନ୍ କେନ୍ ବହୁତ ଅସୁବିଧା ହେସି, ପାଏନ୍ ଶୋଷ୍ ଲାଗ୍ସି ବାଟ୍ ଘାଟ୍ ଚଢ଼ବାର୍ ଲାଗି ଖରା ତରାରେ। ହେଥିଲାଗି ତ ଆମେ ସକାଲୁ ସକାଲୁ ଚଢ଼ମୁ ଝୁଲୁ ଝୁଲୁ ବୋଲୁଛୁଁ। ତ ବହୁତ ଲୋକ୍ ଦିନ ବେଲେ ଚଢ଼ୁଛନ୍, ବେଲେ ଦିନ ବେଲେ ଚଢ଼ଲେ ବି ବେଶୀ ଟିକେ ହଇରାଣ। ଦିନ ବେଲେ ଚଢ଼ଲେ ଟିକେ ବେଶୀ ଶୋଷ୍ ଲାଗ୍ସି, ହେଥିର୍ଲାଗି ଆମେ ଟିକେ ସକାଲୁ ଚଢ଼ମୁ ବୋଲୁଛୁଁ। ତ ଇଆଡ଼େ ତ ଆଜି ହେବା ହରିଶଙ୍କରରେ ଆଶିଷ କୁମ୍ଭାରର ହେବା। ଆଶିଷ କୁମ୍ଭାରର ପ୍ରୋଗ୍ରାମ୍ ହେବା ଆଉ କାଲି ଉମା ଦାଦାର ପ୍ରୋଗ୍ରାମ୍ ହେବା। ତ ଆମେ ଆଜି ଇଆଡ଼େ ତ ଆମେ ଆଜି ଦେଖି ନି ପାରୁଁ। ତ କାଲ୍କେ ସିଆଡ଼ୁ ଉତରିମୁ ଆଉ ଉମାର ପ୍ରୋଗ୍ରାମ୍ ଦେଖମୁ। ତ ସିଆଡ଼େ କାଁ କାଁ ପ୍ରୋଗ୍ରାମ୍ ହଉଛେ ଆମେ ତ ଜାନି ନି ପାରବାର୍। ଆମେ ତ ଇଆଡ଼ର ଲୋକ୍ ଆଉଁ, ସେ ସାଇଡ଼ର ଲୋକ୍ ନି ସେ। ତ ଆମେ ହରିଶଙ୍କର ପାଖର୍ ଲୋକ୍ ବୋଲେ ଆମେ ଫି ବର୍ଷ ଦେଖି ଯାଏସୁଁ। ତ ପାହାଡ଼ ଚଢ଼ବାର୍ଟା ସବୁ ବର୍ଷ ଚଢ଼ି ନି ହୁଏ, ତ ଏଇ ବର୍ଷ ଟିକେ ଚଢ଼ମା। ଚଢ଼ମା, କେନ୍ତା କେନ୍ତା ହେବା ଯେ। ଚଢ଼ବାର୍ ତ ଗୁଟେ ଭଲ୍ ଲାଗ୍ସି, ହେଲେ କାଁ କରବେ, ଛୁଆମାନେ ଯିମୁ ବୋଲୁଛନ୍ ଏମାନେ ଦୁଇଟା। ଏମାନକେ ନି ଯିବ ବୋଲୁଛୁଁ, ମନା କରୁଛୁଁ, ନି ମାନବାର୍। ତ ଯୋ ଭିଡ଼ିଓ କଣ୍ଟିନ୍ୟୁ ଦେଖୁନ୍, ଭିଡ଼ିଓ ଯଦି ଭଲ୍ ଲାଗଲା ଲାଇକ୍, ସେୟାର, କମେଣ୍ଟ କରବେ। ଆର୍ ଯେନ୍ ମାନେ ବି ନି ଚଢ଼ବାର୍ ଡଙ୍ଗର୍, ଥରେ ଚଢ଼ି ଆସ, ଚଢ଼ିକରି ଦେଖ, ଭଲ୍ ଲାଗ୍ବା। ତ ଭଲ୍ ଲାଗ୍ସି, ଟିକେ ଘାଏ ଆସିକରି ଚଢ଼ ଡଙ୍ଗର୍, ଆର୍ ବୈଶାଖ ମେଲାର ମଜା ନିଅନ୍।